ଜୁହାର, ଜୟ ମା ସମଲେଇ। ମୁଇଁ ଆପଣଙ୍କର କଳାକାର ଅର୍ଜୁନ, ଆରୁ ଆମର୍ ସମ୍ବଲପୁରିଆ ବିନ୍ଦାସ ପିଲା ୟୁଟ୍ୟୁବ୍ ଚ୍ୟାନେଲରେ ଆମେ ଗୁଟେ ଦୀପାବଲି ଉପଲକ୍ଷେ ଗୁଟେ ଫଟୋ କମ୍ପିଟିସନଟେ ରଖିଥିଲୁ। ଆଉ ଇ ଫଟୋ କମ୍ପିଟିସନରେ ଆମର୍ କ୍ରାଇଟେରିଆ ଏଇଟା ଥିଲା ଯେ ଯାହାର ଅଧିକା ଭ୍ୟୁ ଯାଇଛେ, ତାହାକେ ହିଁ ଆମେ ୱିନର ଘୋଷଣା କରବାର୍ ଲାଗି ଚାହୁଁଛୁ। ଆଉ ଆଜି ଇଥି ଯେତ୍କି ବି ମୋର୍ ଭାଇ ବହେନ୍ ମାନେ ପାର୍ଟିସିପେଟ୍ କରିଥିଲେ, ତାଙ୍କୁ ମୁଇଁ ଆମର୍ ଚ୍ୟାନେଲ୍ ଆଡ଼ୁ ଅଶେଷ ଅଶେଷ ଧନ୍ୟବାଦ ଦେବାର୍ ଲାଗି ଚାହୁଁଛେଁ। ଆରୁ ଇଥିରେ ଆମେ ଭ୍ୟୁ ଦେଖିକରି ୱିନିଂ କରବାର୍ ଲାଗି ଚାହୁଁଛୁ। ତ ଚାଲୁନ୍, ଆଜି ଆମର୍ ଇ ଫଟୋ କମ୍ପିଟିସନରେ ୱିନର ଡିକ୍ଲାରେସନ୍ କର୍ମା। ଯେ ଥାର୍ଡ ପୋଜିସନରେ ଅଛନ୍ ଆମର୍ ବରଗଡ଼ ଜିଲ୍ଲାର ମେହନା ଗାଁର ଟ୍ୱିଙ୍କଲ ସେଠ୍, ଯେ କି ତାଙ୍କର ଫଟୋ କମ୍ପିଟିସନରେ 1300 ଭ୍ୟୁ ରଖିକରି ସେ ଥାର୍ଡ ପୋଜିସନରେ ଅଛନ୍। ଆରୁ ସେକେଣ୍ଡରେ ଅଛନ୍ ଆମର୍ ରଶ୍ମିତା ସାହୁ ସମ୍ବଲପୁରର, ଯେ କି ଇ ଫଟୋ କମ୍ପିଟିସନରେ 2000ରୁ ଅଧିକ ଭ୍ୟୁ ରଖିକରି ସେ ସେକେଣ୍ଡ ପୋଜିସନରେ ଅଛନ୍। ଆଜି ଆମର ଇ ଫଟୋ କମ୍ପିଟିସନରେ ଫାର୍ଷ୍ଟ ରନର୍ସ ଅପ୍ ଅଛନ୍ ବରଗଡ଼ ଜିଲ୍ଲାର ସିଦ୍ଧିମୟୀ ମହାପାତ୍ର। ଆମର ଇ ଫଟୋ କମ୍ପିଟିସନରେ ସେ 2300ରୁ ଅଧିକା ଭ୍ୟୁ ରଖିକି ତାଙ୍କର ସ୍ଥାନ ସେ ଫାର୍ଷ୍ଟରେ ନାଁ ଲେଖେଇ ଦେଇଛନ୍। ଆଉ ତାଙ୍କୁ ଆମର ସମ୍ବଲପୁରିଆ ବିନ୍ଦାସ ପିଲା ଯେନ୍ ୟୁଟ୍ୟୁବ୍ ଚ୍ୟାନେଲରୁ ଅଶେଷ ଅଶେଷ ଧନ୍ୟବାଦ। ଆର୍ ଗୁଟେ ଖୁସିର ଖବର ଯେ ଆମର ଇ ଫଟୋ କମ୍ପିଟିସନ ପରେ ପରେ ଆମେ ରିଲ୍ସ କମ୍ପିଟିସନ ରଖିଛୁଁ। ଆଉ ଇଥିରେ ବହୁତ ମାତ୍ରାରେ ଆପଣମାନଙ୍କର ଛୋଟଟେ ଗୁଟେ ଖାଲି ରିଲ୍ସ ବଟେଇକରି ଆମର ଚ୍ୟାନେଲରେ ଆପଣମାନେ ୱିନିଂ ହେଇପାରବେ। ସମ୍ବଲପୁରିଆ ବିନ୍ଦାସ ପିଲା ୟୁଟ୍ୟୁବ୍ ଚ୍ୟାନେଲ ଆଡ଼ୁ ଦୀପାବଳିର ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ସମସ୍ତଙ୍କୁ। ଜୟ ମା ସମଲେଇ, ଜୁହାର।